ହଁ, ବଲାଙ୍ଗୀର ଲାଗିଛେ, କାହାକେ ଲଗେଇଥିଲ? ତମର ନାଁ କେନ୍ ଅଛି? ମୋର୍ ନାଁ ଯମରଜା। କାଣା? ଯମରଜା, ଯମରଜା। କାଁ କରସି ଫୋନ୍ କରିଛ? ମତେ ତମେ ବିହା କରିଦେବ କେଁ ବୋଲଛେଁ, ବାବା ହେଇଛ ତ। ୟୋ, ବାବା ହେଇଛେ, ବିହା କରାମି ମୁଇଁ। ଶୁନ୍ ତ। ହଁ। ବାବୁ। ଓ। ନାଇଁ ଡରବ ବୋ ତା? ନି ଡରେ ଗୋ। ବା, କେ ଶୁନ୍ ତ। ହଁ। କ୍ୟାଲା ଭେଲ୍? ମା ଗୋ! ଓ। ବାବୁକେ ଦେ ଗୋ, ବାଜି। ହ୍ୟାଲୋ। ଯେ, ନନୀ। ହଁ। ରାନ୍ଧିଛୁ ନା ବୁତା? ନି ରାନ୍ଧବାର୍। ତୋର ମା ଅଛେ ଗୋ ବୁତା? ନି ନ ଗୋ। ଠକୁଛୁ ବୁତା ତୁଇ, ତୋର ମା ଅଛେ, ତୋର ମାକେ ଦେ ଗୋ। ତ ହେ ଭାଇ ମାନେ, ତମେ କେନ୍ତା ଅଛ? I Hope ତମେ ଭଲ୍ ଥିବ। ଆଜି ମୁଇଁ କଲ୍ ପ୍ରାଙ୍କ କରମି ଆଲେକ୍ସ ବାବାକେ, ଆର୍ ବହୁତ ମଜା ଲାଗବା ଏଇ ଭିଡିଓର ଲାଷ୍ଟ ତକ୍ ଦେଖବ। ଆର୍ ଯେନ୍ ଭଏସ ସେମାନେ ନି କରିଥାନ୍, ନାଇଁ ଡରବୁ ପୁତା, ଏ ଭଏସରେ ବି କଲ୍ ପ୍ରାଙ୍କ ତାକରଟା ମାନେ ବି ଭଏସ ଆଇବା, ତ ବହୁତ ମଜା ଲାଗବା, ତମେ ଲାଷ୍ଟ ତକ୍ ଦେଖବାଟା ନି ଭୁଲବ। ଏଣ୍ଟରଟେନମେଣ୍ଟର କାଜି କଲ୍ ପ୍ରାଙ୍କ କରମା ଯେ, ତ ଟୁକେଲ୍ ଭଏସ ଥି ବହୁତ ମଜା ଲାଗବା, ତ ଲାଷ୍ଟ ତକ୍ ଦେଖବାଟା ନି ଭୁଲବ। ଭିଡିଓକେ ଏଛନ୍ ଷ୍ଟାର୍ଟ କରମା। ଆପଣ ଯେଉଁ ବ୍ୟକ୍ତିଙ୍କୁ କଲ୍ କରିଛନ୍ତି, ସେ ଏବେ ଅନ୍ୟ କଲ୍‌ରେ ବ୍ୟସ୍ତ ଅଛନ୍ତି। କାହାନେ କଥା ହଉଛନ୍? ଅପେକ୍ଷା କରନ୍ତୁ କିମ୍ବା କିଛି ହ୍ୟାଲୋ। ହ୍ୟାଲୋ। ହଁ। କେନ୍‌କେ ଲାଗିଛେ? କେନ୍‌କେ ଲଗେଇଥିଲ? ବଲାଙ୍ଗୀର। ହଁ, ବଲାଙ୍ଗୀର ଲାଗିଛେ। କାହାକେ ଲଗେଇଥିଲ? ତମର ନାଁ କେନ୍ ଅଛି? ମୋର୍ ନାଁ ଯମରଜା। କାଣା? ଯମରଜା, ଯମରଜା। ଓହୋ। ଯମ, ଯମ। ମୁଇଁ ଏଲେକ୍ସ ବାବାକେ ଲଗେଇଥିନି ତ। ହଁ, ମୁଇଁ ଏଲେକ୍ସ କହୁଥିଲି। ସତେ? ହଁ, ସତେ। ଏନ୍ତା ଲାଗୁଛି ତ ସତେ ଭଳିଆ। ମତେ ଏନ୍ତା ଲାଗୁଛେ ଯେ ତମେ ହେଇଥିବ ବୋଲିକରି। ହଁ, କିଏ କି? ନାଇଁ ଜାନି ପାରିଲେ କି? ମୁଇଁ ପୂଜା କହୁଥିନି। ପୂଜା କେନ? ବେଲେ ବଲାଙ୍ଗୀର ନ। ବଲାଙ୍ଗୀର କେନ୍ ପଡ଼ା? କେନ୍ ଯେ କହେତି? କାଁ କରସି ଫୋନ୍ କରିଛ? ମତେ ତମେ ବିହା କରିଦେବ କେଁ ବୋଲଛେଁ, ବାବା ହେଇଛ ତ। ୟୋ, ବାବା ହେଇଛେ, ବିହା କରାମି ମୁଇଁ। ହେନ୍ତା ବାବା ନାଇଁ ସେ ମୁଇଁ, ମୁଇଁ ଅଲଗା ବାବା। ନାଇଁ, ନାଇଁ, ବିହା କରିଦେବାର ଅଛେ ତମକେ, ହେଲା ତ? ଇ ବା। ବେଲେ ଆମକେ ଦୁଇ ଲୋକକେ ବିହା କରିଦିଅ। କିଏ ଅଛେ ଏଟା? ପାଖେ କିଏ ଅଛେ ଏଟା? ମୋର୍ ଘରେ ତ ଅଛନ୍। ଘରେ ତ ଥାଇକରି ବିହା ହଉଛେ, ଦିଅ ତ ଭାଇକେ ଦିଅ, ଭାଇ ନା ଟିକେ କଥା ଲାଗେ। ହ୍ୟାଲୋ, ହ୍ୟାଲୋ। ହଁ ଭାଇ, କିଏ ଭାଇ? ଏଲେକ୍ସ ଦା, ଶୁନ ତ। ହଁ ଭାଇ, କହ। ଆମକେ ବିହା କରିଦିଅ ନି ହୋ। ମୁଇଁ ବିହା କରାମି ଭାଇ। ସତେ? ହଁ ଭାଇ, ଘରେ ପୁରା କହେବ ବୋଲେ ସିନା ଭାଇ, ଘରେ ଦି ଆଡୁ ଓକେ ବୋଲବେ ବୋଲେ ସିନା କିଛି ଗୁଟେ ହେଇପାରବା। ମୁଇଁ କାଁ କରି ପାରମି ଭାଇ, ମୁଇଁ ଚିହ୍ନେ କି ଜାନେ କି କାଣା? ତମେ ବାବା ହେଇଛ ଯେ ନି ଜାନ କେଁ ଆମକେ? ବାବା ଯେ ମୁଇଁ ସେ କୁମ୍ପଟିଆ ବାବା ନାଇଁ, ମୁଇଁ ଅଲଗା ବାବା। ନାଇଁ, ନାଇଁ, ତମେ ବିହା କରାସ ବାବୁ। ଏନ୍ତା ନାଇଁ କିଛି ବୋଲ, କାଣା ସାହାଯ୍ୟ କରିପାରମି ଭେଲ୍, ଆରୁ ବିହା କେନ୍ତେ କରିପାରମି ହୋ? ନାଇଁ, ନାଇଁ, ଆମକେ ବିହା କରିଦିଅ ହୋ, ଆମକେ ବିହା କରିଦିଅ, ଆମେ କିଛି ନି ଚାହବାର୍। ନାଇଁ, ନାଇଁ, ହେନ୍ତା ଭାଇ କି ନି, ଆକ୍ଚୁଆଲି ଭାଇ ଦେଖ, ବିହା କରାବାଟା ହେତେ ସହଜ ଜିନିଷ୍ ନାଇଁ ସେ। ତମେ ମାନେ କେତେ ଏଜ୍ ଅଛେ ଭାଇ ତୁମର? ମତେ 17 ହଉଛେ, ଆରେ ଇମନକେ କେତେ ହଉଛେ ଯେ? ମତେ 18 ହଉଛେ ହୋ। ଇ ବାଲବୁତ୍ ମାନେ ବିହା ହେମୁ ବୋଲଛ କେରେ? ଏଡ଼େ ଅନ୍ୟାୟକାରୀ ପଦାର୍ଥ ଅଛନ୍ ଯେ, ଓହୋ ହୋ ହୋ। କେନ୍ତା କରବା ହେନ୍ତା? ନି, ନି, ଆମେ ବିହା ହେମୁ ନ, ତମେ ବିହା କରିଦେବ ଏନି କହ। ତୋର ମାରେ ଭାଇ, ତୋର ବାପାର ନମ୍ବର ଦେବୁ ଏନ୍ତା ହେଲା କି, ନାହେଲେ ଯିମି ଭେଟମି ବଲାଙ୍ଗୀରେ। ନି ବା, ସେମାନେ ପଲାଲେ ନ, ଆଦି ଯାଉଛନ୍ ଘରକେ। କିଏ, କିଏ ପଲାଲା? ଏ ଭାଇ? ହଏ। କାଁ ନା ହେ ଭାଇ ନା, କେନ୍ ପଲାଲା? ଏମନ ନା ଦୀପକ ଏ। ଦୀପକ, କେନ୍ ପଡ଼ା? ହେଁ? କେନ୍ ପଡ଼ା? ଉପର ପଡ଼ା। ଉପର ପଡ଼ା ବୋଲିକରି ପଡ଼ା ନାଇଁ ନ ବଲାଙ୍ଗୀରେ। ସବୁ ପଡ଼ା ତ ଅଛି ହେନେ। ତଲ୍ ପଡ଼ା ନାଇଁ ନ, ଉପର ପଡ଼ା ନାଇଁ ନ, ମଝି ପଡ଼ା ବି ନାଇଁ ନ, ପଡ଼ାର ନାଁ କହ, କେନ୍ ପଡ଼ା ଯେ? ନି ହୋ, ନି କହେ ବୁଆ। ନି କହ ବୋଲେ, ଠିକ୍ ହେ ବୋଲେ, କାଁ କର୍ମା ବୋଲଛ, କାଁ ବୋଲଛ କହ, ଏନ୍ତା ହେଲେ କାମ ଅଛି ବୋଲେ କହ। ତମେ ବାବା ହେଇଛ ବାବୁ, ବିହା କରିଦିଅ ଆମକେ। ଅରେ ଗରେ ରେ ବୋଇଲେ, କାଁ ବୋଲି ବିହା କରମି ଗୋ ବୁଆ ଇଟା? ଓମ୍ ବୁରୁ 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 କରି ଯାଏ। ହଏ। ଆଚ୍ଛା, ହଁ, ଶୁନ, ଶୁନ, ମୁଇଁ ଇ ସବୁ ଉପରେ ମୁଇଁ କିଛି ନାଇଁ, ମୋର୍ ଦା ଟେ ଅଛେ ପାଖେ, ତାର୍ ସାଙ୍ଗେ ଟିକେ କଥା ଲାଗ ହେଲା। ହଁ, ଦିଅ। ହ୍ୟାଲୋ। ହ୍ୟାଲୋ। ହଁ, ଦାଦା। ହ୍ୟାଲୋ। ହଁ। ନାନୀ। ହଁ। କାଁ ବୋଲଛୁ ବତା? ବିହା ହେମି ବୋଲୁଛେଁ। ଅଙ୍ଗେନ କଥା ମାନେ କହୁଛୁ ବତା ତୁଇ। ନାଇଁ, ମତେ ବିହା କରିଦିଅ। କରୁଛୁ ବୁଆ, ତତେ ସତ ବୋଲୁଛୁ, ବିହା ହେମି ପୁନି ବୋଲୁଛୁ ଯେ, ତତେ ସେ ବଲାଙ୍ଗୀର ଦୀପ ନି ଠେସେ କେଁ? ନି ଗୋ, ଏତା କେତେ ବିହା ହେମି ଗୋ? ବାବୁକେ ଦେ ତ ବତା। ହ୍ୟାଲୋ। ହ୍ୟାଲୋ। ହଁ। ବାବୁ। ହଁ, ଅଜା। କାଁ ବୋଲଛେ ନନି? ବିହା ହେମି ବୋଲଛେ ଆରୁ ମୁଇଁ ବିହା ହେମି ବୋଲୁଛୁଁ। କାଁ କାଣା କରବୁ ବୋଲଛେ ଯେ? ସବୁ କିଛି କରମି ବବା, ତମେ ଟିକେ ବିହା କରିଦିଅ। ବିହା କରେଇ ଦେମି ଯେ ମତେ କାଣା ଦେବ? ତମେ ଜାଣା ବୋଇଲେ ତାଣା ଦେବ, ଜାଣା ବୋଇଲେ ତାଣା ଦେମୁ ବବା। ଇ ବୁଆ, ମୁଇଁ କରମି ଆର୍ ମୁଇଁ ଦେମି ନି ମାକୁ, ବୁଆ କଥା ନି କହୁଛୁ ତୁଇ ଇଟା। ନି, ତମେ ମତେ ବିହା କରିଦିଅ ଗୋ ଅଜା। ବିହା ବରସନ କଥା କହୁଛୁ ରେ। ବେଡ଼ା ଲାଜ ହଉଛେ। ନା ରେ। ତମର ଘରର ଲୋକ୍ ଜାନଲେ ତମକେ କାଁ ବୋଲବେ ରେ, ନି ଠେସନ୍? ଠେସବେ ଯେ କାଁ ହେଲା, ମୁଇଁ ବିହା ହେମି ବୋଲଛେଁ ଆରୁ। ବିହା ହେମି ବୋଲେ ହେବା କେଁ ବାବୁ? କେତେ କେତେ ଟଙ୍କା ଖର୍ଚ୍ଚା ଅଛେ, ପଇସା ପତର ଦରକାର, କାଣା ଗୁଟେ ଯେ ବାମନ ଗୁଟେ ଦରକାର, ମନ୍ତ୍ର ଫୁକବା, କେତେ ସାମାନ ପାତି ଅଛେ, ଉରୁମାଲା, ମଙ୍ଗଳସୂତ୍ର, କାଁ କାଣା ମାନେ ଗୁଡୁ ଗୁଡୁ ହେଲେ ସିନା ରେ ବୁଆ ବିହା କରିବୁ ରେ ବୁଆ ରେ। ମୁଇଁ କାଁ ବୋଲି ବିହା କରାମି ରେ ବୁଆ, ଗରିବ ଦୁଖୀ ଲୋକ୍। ସବୁ ବେଲେ ଭଣିଜା ଯେତେ ଟଙ୍କା ସରିଲେ ବି ସରିଯାଉନ, ମୁଇଁ ବିହା ହେମି ବୁଆ ଏତାକେ। ଏ ବା କନ୍ଦା କୁଟା ନାଇଁ କରେ ବୁଆ, ଦେଖ ତ, ଏନ୍ତା ନି ହନ୍ ରେ, ନୁକ କରି ଥ ରେ ଦୁଇ ଲୁକ ରେ, ତମର ବଲ୍ ବୟସ ତିଆର୍ ହେଇକରି ଥୋ ରେ, ଭଗବାନ କରୁ ମଙ୍ଗଳ କରୁ ତତେ, ଯମରାଜା ତିନିଟା ଚୁମା ମାରବା ବାବୁ। ମତେ କାଏଁଜି ମାରବା ଗୋ ଅଜା? ନେ ବଞ୍ଚେଇ କରି ରଖିଥ ବଞ୍ଚେ ନୁନି। ନି ବୁଆ, ମୁଇଁ ଇମନକେ ବିହା ହେମି ନ, ତମେ ବିହା କରିଦିଅ ଗୋ। ବିହା କରାବାର କଥା କହୁଛେ ତୁମେ, ବିହା କରିଦେମି ନି ବଲବାର ଯେ। କେନ୍ କାଁ କାଁ ବନେ ବୋଲେ ବୋଲୁଛ, ଭଲ୍ କରି ସୁତରେ ପାତରେ କହିତ ବୋଲେ ସିନା କାଣା ଗୁଟେ କହିଛି। ବିହା କରିଦିଅ ବୋଲେ କାଁ ବୋଲମି ଗୋଟା ମୁଇଁ ତା। ତମେ ବାବା ଗୁଟେ ହେଇଛ ହୋ, ତମର ଅଜା ଆଇ, ତମର ନାତି, ଆମକେ ବିହା କରିଦେଲେ। ହାବା ଗୋ, ବୁଆ ଗୋ, ଯେ ଶୁନ ତ। ହଁ। ବାବୁ। ଓ। ନାଇଁ ଡରବ ପୁତା? ନି ଡରେ ଗୋ। ବିହା ବର୍ତନ ନା ଶୁନଲେ ମା ବୁଆ ମାନେ ବିଜି କରି ଠେଙ୍ଗା କେଡା ଲେତି ଦେ ଲୋକ ବୁଆ, ଯେ ଶୁନ ତ। ହଁ। କ୍ୟାଲା ଭେଲ? ମା ଗୋ। ଆ। କାଣା କରମି ଗୋ ଅଜା? ବାବୁ। ଓ। ବାବୁକେ ଦେ ଗୋ, ବାଜି। ହ୍ୟାଲୋ। ଓ ଗନି ଗୋ, କାଁ ହେଲା? ଇ ନନୀକେ ଭୁଲତା ଗୋ ତୁଇ ଆର୍ ହେବା ବୋଲେ ଆମର୍ ଘରକେ ଉଧିଲି ଆନି ଯେ ମୁଇଁ ପୁଛମି ରେ ତମକୁ ଦୁଇଟାକେ, ଆସ। ହଏ, କେନେ ଅଛୁ? ଆ। ମୁଇଁ, ହଇ ତ ମୁଇଁ ତ ଢିକି ଡୁଙ୍ଗରି ଆଡ଼େ ଅଛେଁ ଯେ ମୁଇଁ କାଁ ବୋଲୁଥିଲି ଯେ, ମୁଇଁ ବୋଲୁଥିଲି କି ଇଟା ଆମର୍ ଆଡ଼େ ଆତ ବୋଲେ ତମକୁ ମୁଇଁ ସଜ ବତରେ ଆମର୍ ଘରେ ରଖିଦେତି ବୁଆ ଗୋ, ଘରେ ବିହା ବରପଟ କରତି ବୁଆ ଗୋ, ତିଆର ରଖିଦେତି ବୁଆ ଗୋ। ହଁ, ଇତାକେ କହୁଛେଁ ଯେ ନି ମାନୁଛେ ବବା, ଦେଖୁଛ। ନି ଯେ ମୁଇଁ ଏମନର୍ ସାଙ୍ଗେ, ତମେ ମାନେ କାଁ କହୁଛ, ମାନେ କେନ୍ତା କହୁଛନ୍ ଦେଖୁଛ ଯେ। ନି ଡରବୁ ପୁତା କହୁଛନ୍। ନି ଡରବୁ ନି ବୋଲେ ଗୋ, ଚିହ୍ନା ନି ଜଣା ନି ଆସିକରି ମୋର୍ ନାତିକେ ଫୋନ କରି କରି ତୁଇ ବିହା କରା ବୋଲବୁ, ଇ କେନ୍ତା ଭାବା ଯେ କେ? ହେ। କେତେ ବିହା କରାବା ବୁଆକୁ। କାଣା ଚାଲା ଗୋ? ତମେ ନୁକ କଥା ମାନେ ନି କହ, ଆମନ୍ କଥା କହିଛ ବୁଆ, ଆମେ ନି ଏନ୍ତା ହେଲେ ଆମେ ବିହା ବରପନ ନି କରୁ ବୁଆ। ଯେ ନନୀ। ହଁ। ରାନ୍ଧିଛୁ ନା ବୁତା? ନି ରାନ୍ଧବାର୍। ତୋର ମା ଅଛେ ଗୋ ବୁତା? ନି ନ ଗୋ। ଠକୁଛୁ ବୁତା ତୁଇ, ତୋର ମା ଅଛେ, ତୋର ମା କେ ଦେ ଗୋ। ହ୍ୟାଲୋ। ବାବୁ। ହଁ। ଇ ନନୀର ମା କେ ଟିକେ ଦେ ପତା ହେମି। ନନୀର ମା ନି ନା ହୋ, ଆମେ ଏଟା ଅଛୁଁ ପାଖେ ପାଖେ ଟିକେ କିନି। ତମେ ଭେଟ ଘାଟ ପଡ଼ି ଯାଇଛ ଲେଖେ ଲାଗୁଛେ, କେନ୍ ଭନା ନେ ଅଛ ରେ ଏଇ? ଭନା ହଲଉଛୁଁ ବବା। ଫାଲତୁ କାମ କରୁଛ ତମେ। ଏଇଟା ନିହେଲା କାମ ମାନେ କରୁଛ ଆର୍ ବିହା ଆମୁ ବୋଲଛ ରେ। ନି। ତମେ ଏଇଟା ନାଇଁ ବାବୁ, ଆମେ ନାଇଁ ଗୋ ବୁଆ, ତମେ ନୁକ କାମ ନି କରବା ବୁଆ, ଏନ୍ତା କରବ ବୋଲେ ମୁଇଁ ନାଇଁ ଦେ ବା ନି ପାରେ ବୁଆ ଗୋ। ନି ବୁଆ, ବିହା କରି ଦିଅ ନ। ଏନ୍ତା ମୋର୍ ଗେନ୍ଧା ନାଇଁ ପାରେ ବୁଆ ବାବୁ। ହଁ। ସେ ତମ ନାତିକେ ଟିକେ ଦିଅ ତ। କେନ୍ ନାତିକେ ବୋଲଛୁ ଗୋ ବୁଆ? ସେ ଏଲେକ୍ସ ଗୋ। ଏଲେକ୍ସ ବେଲେ କିଏ ସେଟା ସେ? ହେନ୍ତା ଇଂଲିଶିଆ ନାଁ ମାନେ ନି, ସମ୍ବଲପୁରିଆ ନାଁ ଗୁଟେ କହ ଯେ ଜାନମୁ। ବାବୁ ଗୋ। ବାବୁ କେ ଦେମି ହେ? ଓହେ। ବାବୁ। ଏ ବାବୁ ଗୋଟେ କଥା ଲାଗବୁ ଆ ତ ବାବୁ କରିଛେ। ହ୍ୟାଲୋ। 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 ହଁ। ହଁ, ହଁ, ହଁ ଭାଇ। ବିହା କରିଦେବ କେଁ ଦାଦା? ବିହା କରାବାର କଥା ବୋଇଲେ ବବା କାଁ ବୋଇଲା? ବବା ଠିକ୍ ଠିକ୍ ବୋଲଛନ୍ ନ। ଆରେ ମୋର୍ ଭାଇ ଯେ କାଁ ବୋଲଛେ? ହଁ, ମୁଇଁ ବି ବୋଲଛେଁ ନ, ହଁ। ବୋଇଲେ ଶୁନ୍ ଭାଇ, ମୁଇଁ ବହୁତ ଖେଚଡ଼ ମଜାକ ବହୁତ ହେଇଗଲା ଭାଇ। ଆକ୍ଚୁଆଲି କାଁ ବୋଲଛୁ କହ ଯେ ମୁଇଁ କିଛି ଗୋଟେ ଭାବମି। ଯଦି ସିରିୟସ୍ ଅଛ ବୋଇଲେ କର୍ମା, ମୁଇଁ ଖେଚଡ଼, ଆକ୍ଚୁଆଲି ମୁଁ ମଜାକ କରୁଥିଲି ହେଲା। ହଁ, ହଁ, ରଖୁଛେଁ। ହଏ, ରଖୁଛେଁ, ଆକ୍ଚୁଆଲି କାମ ଟିକେ ଅଛେ ତ, କିଛି କାମ ଯଦି କିଛି ହେଲ୍ପ ଦରକାର ବୋଇଲେ ମତେ ବତାବ ହେଲା। ଓକେ, ଓକେ, ଠିକ୍ ଅଛି। ହଁ, ରଖୁଛେଁ ଦା। ହଁ ଭାଇ।